ହେ ଗାଏସ୍, ଜୟ ମା ସମଲେଇ। ଆଏଜି ମୋର୍ ବର୍ଥଡେ ହେଲା, 21/5/2024। ଦେଖୁନ୍, ମୁଇଁ କେତେ ସୁନ୍ଦର୍ ରେଡ଼ି ସେଡ଼ି ହେଇକରି, ନୂଆ ଡ୍ରେସ୍ ଦେଖୁନ୍ ଇଟା ମୋର୍, ମୁଇଁ ମେହେନ୍ଦି ଲଗେଇଛେଁ ହେଲା। ଇଟା ମୁଇଁ ମା'ଙ୍କର୍ ସାଙ୍ଗେ ଟିକେ ବାହାରି ଗଲି ମନ୍ଦିର୍ ଲାଗି। ଦେଖୁନ୍, ମା'ର୍ ସାଙ୍ଗେ ଗାଡ଼ି ନେଇକରି ବାହାରି ଗଲୁ। ମା ଆଗେ ଆଗେ ଥିଲେ, ମୁଇଁ ପଛେ ଟିକେ ଥିଲି। ତାପରେ ଆମେ ମନ୍ଦିର୍ ପାଖେ ପହଞ୍ଚି ଗଲୁ ହେଲା। ରାସ୍ତାର ଭିଡ଼ିଓ ଆପଣଙ୍କୁ ନାଇଁ ଦେଖେଇ, ମୋବାଇଲ୍ ମୁଇଁ ଧରିଥିଲି ଆଉ ଗାଡ଼ି ବି ମୁଇଁ ଚଲଉଥିଲି। ଦେଖୁନ୍, ତାପରେ ମନ୍ଦିର୍ ପାଖେ ପହଞ୍ଚି କରି ଆମେ ଟିକେ ମା'ଙ୍କର୍ ଲାଗି ଭୋଗ ଉଗ ନେଇଗଲୁ। ଆମେ ସମଲେଶ୍ୱରୀ ମନ୍ଦିର୍ ଆମେ ଯାଇଥିନୁ। ମା'ଙ୍କର୍ ମନ୍ଦିର୍ ହନୁମାନ ବାଟିକାରେ ନୂଆ ଖୋଲିଛେ। ବହୁତ ସୁକୁନ୍ ଲାଗ୍ସି ସେ ମନ୍ଦିର୍ ଯାଇକରି, ବହୁତ ବହୁତ ଜାଦା ହି ସୁକୁନ୍ ମିଲସି। ତ ମୁଇଁ କେବେ କେବେ ଯାଇକରି ଏକଲା ବି ବଏସି। ଦେଖୁନ୍, ଇଟା ମା'ର୍ ସାଙ୍ଗେ ଆମେ ଇଟା ରାସ୍ତାରେ ଯାଉଛୁଁ। ଇଟା ଏଣ୍ଟ୍ରି ଗେଟ୍ ମନ୍ଦିର୍। ହନୁମାନ ବାଟିକାରେ ବହୁତ ସାରା ମା ଭଗବାନର ମନ୍ଦିର୍ ଅଛେ ହେଲା। ଦେଖୁନ୍, ଇଟା ସବୁଆଡ଼େ ଇ ଜାଗାରେ ବସିଥିବେ ନା ଆପଣ, ବହୁତ ସୁକୁନ୍ ଲାଗ୍ସି ଇ ଜାଗାରେ।